ହାଏ ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର ଜୁହାର। ଆପଣମାନଙ୍କୁ ମୋର ଆଉ ଗୋଟେ ଭିଡିଓରେ ସ୍ୱାଗତ କରୁଛେ। ଆଜି ଯାଇଥିଲୁ କାର୍ତ୍ତିକ ପୂର୍ଣ୍ଣିମା ଦେଖି ମାନପୁରକେ। ତ ମାନପୁରନେ ଯାତ୍ରା ହେସି କାର୍ତ୍ତିକ ପୂର୍ଣ୍ଣିମା ଦିନ, ଲାଷ୍ଟ ଦିନ ଲାଷ୍ଟ ଯାତ୍ରା ହଉଥିଲା, ତ ସେଥିଲାଗି ଆମେ ଦେଖି ଯାଇଥିଲୁ। ତ ସେନ ହଉଥିଲା ଗର୍ରା ମାଡ଼। ଦେଖୁନ୍ ଇଟା ଗର୍ରା, ଏ ସାଇଡ୍ରେ ଗୁଟେ ରେଡି କରାଯାଉଛେ ଗର୍ରା, ତ ସେ ସାଇଡ୍ ଗୁଟେ ବି ରେଡି କରାଯାଇଥିବା। ତ ଦେଖୁନ୍, ସିଆଡ଼େ ଗୁଟେ ବି ଇଟା ରେଡି କରାଗଲାନ, ଦୁଇ ଜଣକୁ ମାଡ଼ ଲଢ଼ା ବି ଇହାଛେନ୍ ଦେଖବେ। ଗର୍ରା ମାଡ଼ରେ ତ ଢୁସୁମ୍ ଢାସୁମ୍ ମାଡ଼ ଚାଲିଛେ ଇଆଡ଼େ। ଦେଖୁନ୍, ଛଡ଼େଇ ଛୁଡ଼ା ଆନି ହଉଛନ୍ ନେ। ଏଟା କୁଟା କୁଟି ହେଇଗଲେ ତ ନାଇଁ ଛାଡୁଥାଏ, ତ ଛଡ଼େଇ ଛୁଡ଼ା କରି ଆନିକରି ଇନ ଗୁଟେ ଫିର୍ ରେଡି ହେଇଛେ, ବନ୍ଧା ହେଇକରି ଏଟାକେ ବି ଲଢ଼ା ବି ଲେଖେ ଲାଗୁଛେ। ତ ଆମେ ଦେଖିକରି ଡରିଗନୁ, ସେନୁ ପଲେଇ ଆସ୍ଲୁ। ଏଇଟା ଦେଖୁନ୍, ଖେଲନା ମାନେ ଘିନୁଛୁ। କେଡ଼େ ସୁନ୍ଦର ସୁନ୍ଦର ଖେଲନା ମାନେ ଆସିଥିଲା, ତ ଆମର୍ ନିନି ବାବୁ ଦେଖିଲେ ଆଉ ଅଟକି ନାଇଁ ପାରିଲେ, ତ ତାକର୍ ଲାଗି ବି ଏଟା ଗୁରା ଘିନା ହେଇଯାଇଛେ ସବୁ। ଆଜିର ଭିଡିଓ ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବେ। ଏଇନ ହଉଥିଲା କୀର୍ତ୍ତନ।